ବାବୁରେ, ଆରେ ପହେଲା ପହେଲା ଦେଖୁଥିନି ଯେ ଲାଜ ହେଉଥିଲୁ। ଗାଇଦେମି, ଏହେଦେ ଗାଇଦେମି, ହେଲା। କ୍ଷମା କରବେ ଆଜ୍ଞା ମାନେ କିମ୍ବା ମା ମାଉସୀ ମାନେ କି ଗୁରୁଜନ ମାନେ, ମୋର ଝିଅ ମେଡିକାଲରେ ଆଡମିଟ ଅଛେ ଆର୍ ମୁଇଁ ଏଇଟା ପ୍ରୋଗ୍ରାମ ଆଇଥିଲି, ନାଇଁ ଆସବାର କଥା ବୋଲେ ମୁଇଁ ଟିକେ ଆଗରୁ ଯାଉଛେ, ଫୋନ କରୁଛନ୍, ମୋର ଝିଅ ବେଶୀ ସିରିୟସ ହେଲାନ। ସମସ୍ତଙ୍କୁ କ୍ଷମା ମାଗୁଛେ, ମତେ ଟିକେ ମାଫ କରବେ। ରଖିଥାନ୍ତୁ ଆନନ୍ଦ ଦେବାର। ହରି ବୋଲ। ସେଇ ମା ଆଦି ଶକ୍ତି ମା, ଆଦି ରୂପ ମା ମାହେଶ୍ୱରୀ ତାଙ୍କ ଚରଣପଦ୍ମରେ ପୁଷ୍ପ ବୃଷ୍ଟି କରନ୍ତୁ ଆନନ୍ଦ ଦେବାର। ହରି ବୋଲ। ସେଇ ମା ସରସ୍ୱତୀ ମା ବିଦ୍ୟାଦାତ୍ରୀ ବିଦ୍ୟା ବୁଦ୍ଧିରେ ଆଘ ନିଅନ୍ତୁ ଆନନ୍ଦ ଦେବାର। ହରି ବୋଲ। ଏହିପରି ରାଧାକୃଷ୍ଣଙ୍କର ଚରଣାରବିନ୍ଦରେ ସଦା ସର୍ବଦା ମନ ଧ୍ୟାନ ଦେବାର। ହରି ବୋଲ। ତାଙ୍କର ମାତା ପିତାଙ୍କର ଯଶ ରଖ ଆନନ୍ଦ ଦେବାର। ହରି ବୋଲ। ଲକ୍ଷ୍ମୀ ପ୍ରତିମା ଝିଅଟେ ଆନନ୍ଦ ଦେବାର। ହରି ବୋଲ। ଏହିପରି ତାଙ୍କର ସହକୁଟୁମ୍ବେ ସୁଖମୟରେ ଥାନ୍ତୁ ଆନନ୍ଦ ଦେବାର। ହରି ବୋଲ। ବିଦ୍ୟା ବୁଦ୍ଧିରେ ମା ସରସ୍ୱତୀ ମା ବୀଣାପାଣି ଆଗକୁ ନିଅନ୍ତୁ ଆନନ୍ଦ ଦେବାର। ହରି ବୋଲ। ଆଉ ଏକ ବାର। ହରି ବୋଲ। ବୋଲ ପୂର୍ଣ୍ଣବାସୀ କି ଜୟ। ବୋଲ ରାଧା କୃଷ୍ଣ କି ଜୟ। ବୋଲ ମା ସୁରେଶ୍ୱରୀ କି ଜୟ। ବୋଲ ମା ମହେଶ୍ୱରୀ କି ଜୟ। ବୋଲ ବୃନ୍ଦାବନ ବିହାରୀ ଲାଲ କି ଜୟ। ଗାଇଦେମି, ଏହେଦେ ଗାଇଦେମି, ହେଲା। କ୍ଷମା କରବେ ଆଜ୍ଞା ମାନେ କିମ୍ବା ମା ମାଉସୀ ମାନେ କି ଗୁରୁଜନ ମାନେ, ମୋର ଝିଅ ମେଡିକାଲରେ ଆଡମିଟ ଅଛେ ଆର୍ ମୁଇଁ ଏଇଟା ପ୍ରୋଗ୍ରାମ ଆଇଥିଲି, ନାଇଁ ଆସବାର କଥା ବୋଲେ ମୁଇଁ ଟିକେ ଆଗରୁ ଯାଉଛେ, ଫୋନ କରୁଛନ୍, ମୋର ଝିଅ ବେଶୀ ସିରିୟସ ହେଲାନ। ସମସ୍ତଙ୍କୁ କ୍ଷମା ମାଗୁଛେ, ମତେ ଟିକେ ମାଫ କରବେ। ବାବୁରେ, ଆରେ ପହେଲା ପହେଲା ଦେଖୁଥିନି ଯେ ଲାଜ ହେଉଥିଲୁ, ଲାଜ ହେଉଥିଲୁ। ସାଙ୍ଗ ସାଥିର ଭିଲେ ଚହରା ଦେଲ, ହସି ଦେଉଥିଲୁ, ହସି ଦେଉଥିଲୁ। ଏଦେ ଘୁରି ଚାହିଁ ଦେଖିଲେ ବଡ଼ ଇଗ୍ନୋର ମାଇଲା। ଯେତେ କଲ୍ କଲେ, ମେସେଜ କଲେ, ରିପ୍ଲାଏ ନାଇଁ ଦେଲା। କାଣା ହେଇଗଲା ସଜନୀ କେ, କାଣା ହେଇଗଲା? ପହେଲା ପହେଲା ଦେଖୁଥିନି ଯେ ଲାଜ ହେଉଥିଲୁ, ଲାଜ ହେଉଥିଲୁ। ସାଙ୍ଗ ସାଥିର ଭିଲେ ଚହରା ଦେଲ, ହସି ଦେଉଥିଲୁ, ହସି ଦେଉଥିଲୁ। ଏଦେ ଘୁରି ଚାହିଁ ଦେଖିଲେ ବଡ଼ ଇଗ୍ନୋର ମାଇଲା। ଯେତେ କଲ୍ କଲେ, ମେସେଜ କଲେ, ରିପ୍ଲାଏ ନାଇଁ ଦେଲା। କାଣା ହେଇଗଲା ସଜନୀ କେ, କାଣା ହେଇଗଲା? କାଣା ହେଇଗଲା ସଜନୀ କେ, କାଣା ହେଇଗଲା? କାଣା ହେଇଗଲା, କାଣା ହେଇଗଲା? କାଣା ହେଇଗଲା ସଜନୀ କେ, କାଣା ହେଇଗଲା? ଆରେ ବାବୁ ସୁନା ବୋଲି କହି କହି କରି ସଜନୀ ରେ ସଜନୀ, ଆରେ ମଉକା ଦେଖି ଫାଇଦା ଉଠାସି। ରାନୀ କରି ଯେତେ ରଖିଥିବୁ ସତ ଯତନ ଥି ରେ ଯତନ ଥି, ଦୁହି ଗାଲ ଚୁନା ଲଗାଇ ଦେସି। ଏଦେ ଘୁରି ଚାହିଁ ଦେଖିଲେ, ଏଦେ ଘୁରି ଚାହିଁ ଦେଖିଲେ, ବଡ଼ ଇଗ୍ନୋର ମାଇଲା। ଯେତେ କଲ୍ କଲେ, ମେସେଜ କଲେ, ରିପ୍ଲାଏ ନାଇଁ ଦେଲା। କାଣା ହେଇଗଲା ସଜନୀ କେ, କାଣା ହେଇଗଲା? କାଣା ହେଇଗଲା, କାଣା ହେଇଗଲା? କାଣା ହେଇଗଲା ସଜନୀ କେ, କାଣା ହେଇଗଲା?